ଜୁହାର, ଜୟ ମା ସମଲେଇ, ହର ହର ମହାଦେବ। ଆରୁ ଆଏଜ୍ ହଉଛେ ମହାଶିବରାତ୍ରି ଜାଗର ରାତି। ସମସ୍ତଙ୍କି ନି ନିଜର୍ ନିଜର୍ ମାନେ ଶିବ୍ ମହାପ୍ରଭୁ ବାଗି ବର ଗୁଟେ ଗୁଟେ ପାଇବାର୍ ଲାଗି ଜାଗର ରାତି ଦିନ କିନି ଜାଗର ଜାଲସନ୍ ହେନ୍ତା ବୋଲି କହେସନ୍। ବାକି କିନି ମୁଇଁ ତ ନାଇଁ ଜାନେ, କାରଣ ମୁଇଁ ଜାଗର ଜାଲି ନାଇଁ, ବସ୍ ଖାଲି ଉପାସ କରିଥିଲି। ଆର୍ ସେଥିପାଇଁ ମତେ ମହାଦେବ ବାଗିଟା ଗୁଟେ ମିଲିଛନ୍। ତୁମ୍ ପଥିଲେ ତୁମ୍ ଆର୍ କହେଲେ ପୁରା କଡ଼ା ବାହାରିସି ମୁହଁରୁ। ତ ଇଟା ହଉଛନ୍ ଆମର୍ ବଡ଼ ଭାଞ୍ଜି, ଯେନ୍ଟା କି ଆମର୍ ଡେଢ଼ଶାଶ୍ ଘର ତାକର୍ ବଡ଼ ଭାଞ୍ଜି। ତ ଇଟା ତାକର୍ ଡ୍ରେସ୍ ସେମାନେ ଟ୍ରାଏ କରୁଥିଲେ, ଆର୍ ଟିକେ ଢିଲା ଅଛି ବେଲକେ ଏବେକା ମୁଇଁ ସିଲେଇ ଦେମି। ଦିନ ଭରରେ ପୁରା ଏତ୍କି ବ୍ୟସ୍ତ ହେଇଯାଉଛେ, ମତେ ଭିଡିଓ ଏଡିଟ୍ କରବାର୍ ଲାଗି ଟାଇମ୍ ନାଇଁ ମିଲବାର୍। ଆର୍ ହେନ୍ତା ବି କିଏ ଦେଖବା? ଶିବରାତ୍ରି ତ ସମସ୍ତେ ଦେଖି ଯାଉଥିବେ। ଆପଣମାନେ କେନ୍ କେନ୍ ନିକେ ଯାଉଛନ୍? ଆମେ ତ ଟିଟଲାଗଡ଼ ଯିମୁ, ଆପଣମାନେ କାହିଁ ଯିବେ ଯେ କମେଣ୍ଟ ମାଧ୍ୟମରେ ମତେ ବି ଜଣେଇଦେବେ। ଆର୍ ଅଂଶିକା ଲାଗି ଗୁଟେ ଡ୍ରେସ୍ ସିଲେଇ ଦେଇଥିଲି, ଯେନ୍ ଡ୍ରେସ୍ଟା କିନି ମୋରଟା ଥିଲା, ଆର୍ ମୋର୍ ଡ୍ରେସ୍କେ ଦେଖିକରି ସେ ମନ୍ କରି ପକେଇଥିଲା ବେଲକେ କିନି ମୁଇଁ କାଟି କୁଟା କରି ତାହାର୍ ଲାଗି ଲେହେଙ୍ଗା ଚୋଲି ବନେଇ ଦେଇଛେ। କେନ୍ତା ଲାଗୁଛେ ଘାଏ କମେଣ୍ଟ କରି କରି ଜଣାବେ ମତେ। ତ ଅଂଶିକାକେ ଦେଖୁଛ, କେତେ ବଢ଼ିଆ ଲାଗଲା କିନି? ଏଟା ତ କାହିଁ ଗଲେ ପିନ୍ଧି ନାଇଁ ହୁଏ, ଲେକିନ୍ ସେ ଡେଲି ୟୁଜ୍ରେ ପିନ୍ଧି ପାରବା। ଯେନ୍ତା କି ସେ ମନ୍ କଲେ ଶାଢ଼ୀ ଟିକେ ଟିକେ ପିନ୍ଧସି, ଉନ୍ନି ଟିକେ ପିନ୍ଧସି, ନାଚି ପକଉଥିସି, ତ ହେନ୍ତା ଭାବି କରି ମୁଇଁ ଇଟା ସିଲେଇ ଦେଲି। ତ ଦେଖ, ପୁରା କେତେ ମସ୍ତ ହେଇଛେ। ଟିକେ ପଛ୍ ସାଇଡ୍ ଢିଲା ଥିଲା, ସେଥିର୍ଲାଗି ସେ ପଛ୍ ଆଡ଼େ ରସି ଗୁଟେ ବି ବାନ୍ଧି ଦେଇଛେ। ତ ଏବେ ଜାଲ ବାହାରିମା, ଯିମା ଆମେ ମନ୍ଦିର ସନ୍ଧ୍ୟା ଟାଇମ୍ର। ଆଇଛେ ପାର୍ସଲ, ଆରୁ ମୁଇଁ ଯାଉଛେଁ ପାର୍ସଲ ଆନି। ପାର୍ସଲ କାଣା ଆଇଛେ ଯେ ମୁଇଁ ବି ନି ଜାନେ, ବାକି ମୁଇଁ ପେ କରିଛେଁ ସେଠିକି। ସାବୁଦାନା ଆଇଛେ ଏଟା। ସାବୁଦାନା, ସାବୁଦାନା। କେନ୍ଟା ବନାବ? ଦେବ। ହାଁ? ଠିକ୍ ଥିବା। ଦାନ୍ତ କିଛି ହେଲା ବେଲେ ମଗେଇଥିନି ହେବା। ମଗେଇଥିଲ, କେନ୍ଟା ଗୋଟେ ବନାବି ବୋଲିକରି। ପାପଡ଼ ବନାମି ନା ଇଟା। ହଏ, ଆର୍ କେନ୍ତା କରବ? କେତେ ଟଙ୍କା ଦେଇଥିନି ଯେ? 399 ଲେଖା ହେଇଛେ, ମାତ୍ର ଇଟା ମୁଇଁ 100 ଟଙ୍କା ଭିତରେ ଦେଇଥିନି। ହେନ୍ତା ଲାଗୁଛେ। ପଇସା ଦେଇଥିଲ ନି? ମୁଇଁ ସେ ପଇସା ନାଇଁ ଦି, ପ୍ରିପେଡ୍ କରସି। ବ୍ୟାଙ୍କରେ ପ୍ରିପେଡ୍ କରିଥିଲେ 190 ପଡ଼ିଥିତା। ତମେ ହେତେବେଲେ ପଇସା ଥିଲେ ପ୍ରିପେଡ୍ କରିଥିଲି। ଏବେ ଗୋଟେ ଡ୍ରେସ୍ ଦେଖ, 200 ଟଙ୍କା ଥି ଟପ୍, ପ୍ୟାଣ୍ଟ ଆର୍ ଉର୍ନି। ଏ ଶୁନ, ଶୁନ। ମନୀଷା ମାସ୍କ ପିନ୍ଧି କରି ଯାଇଥିଲା, ଛଅ ଥର ମାସ୍କକେ ଆର୍ ଏନ୍ତି କରିଛେ, ଆର୍ ବନ୍ଦ କରିଛେ, ଏନ୍ତି କରିଛେ, ବନ୍ଦ କରିଛେ, ଏନ୍ତି କରିଛେ, ବନ୍ଦ କରିଛେ, ମା ହସି ଲାଗେ ଦେଖିଲେ ଏଇଟା। ରହ, ରହ, କାଁ ବୋଲୁଛେଁ? ଇନ କିନି ମୁଗଫୁଲି ଟିକେ ସିଝେଇ ଦେସି, ଆରୁ ମନ୍ଦିର୍ ଯିମା। ମନ୍ଦିର୍ ନୁ ଆସ୍ଲେ ଆମେ ଇଟାକେ ଖାଇକରି ରାତିନେ ଶୁଇମା। ତ କେନ୍ ମନ୍ଦିର୍ ଜାନୁଛ ତ? ଆମର୍ ଗାଁରେ କିନି ହଉଛେ ଶିବରାତ୍ରି। ଆର୍ ଆପଣମାନଙ୍କୁ ତ ଆମର୍ ଗାଁର ମନ୍ଦିର୍ ଦର୍ଶନ ନାଇଁ କରାବାର୍। ଯେନ୍ ଯାଇଥିଲୁ ଗଲା ଭିଡିଓରେ ଆପଣମାନେ ଦେଖିଥିଲେ, ସେଟା ସକାଲର ଭିଡିଓ ଥିଲା। ତ ସକାଲର ଭିଡିଓରେ ଆମେ ଯାଇଥିଲୁ ଆମର୍ ଗାଁର ମନ୍ଦିର୍, ମାନେ ଆମର୍ ଯେନ୍ ଘରର୍ ମନ୍ଦିର୍, ଯେନ କି ମୋର୍ ଶାଶୁ ଶ୍ୱଶୁର୍ ପୂଜା କରସନ୍। ତ ସେନ କି ଆମେ ସମସ୍ତେ ଯାଇଥିଲୁ। ସେ ଭିଡିଓ ଯଦି ନାଇଁ ଦେଖବାର୍ ବେଲେ କାଏଁ ଦେଖି ପକାବ। ସେ ଭିଡିଓରେ କିନି ଆମର୍ ଦେହେରେନ୍, ଜେଠେନ୍, ଶାଶ୍, ବହ ସବକେ ଦେଖା ପାଏବ ହେଲା। ତ ସେ ଭିଡିଓ ଯାଇକରି ଘାଏ ଦେଖବ, ଆର୍ ତାର୍ ସାଙ୍ଗେ ସାଙ୍ଗେ କିନି ଇ ଭିଡିଓକେ ବି ଲାଷ୍ଟ ତକ୍ ଦେଖବ। ଆଏଜ୍ ହଉଛେ କିନି ଜାଗର ରାତି, ମହାଶିବରାତ୍ରିର ଟିକେ ଭିଡିଓ ଲେଟ୍ରେ ଆସୁଛେ, କାଏଁ ହେଲେ ଦେଖବା। ସବେ ତ ଶିବରାତ୍ରି ଦେଖାତି ବ୍ୟସ୍ତ ହେଇଥିବ। କେନ୍ କେନ୍ ନିକେ ଯାଉଛ ଘାଏ କମେଣ୍ଟ ନାଇଁ କର କାଏଁ? ତ କାଲ୍କେ ବହୁତେ କାମ୍ ଅଛେ ବୋଲିକରି ମୁଇଁ କାଣା କଲି, କପଡ଼ା ଲତାକେ ଆଏଜ୍କେ ଆଏଜ୍ ଏଖା ଅଁଖଲେ ପକାଲି। ଆର୍ ସମସ୍ତେ ରେଡି ହେଇ ସାରଲେ ନା, ମୋର୍ ଗୁଟେ ଲୋକର୍ ଖାଲି ବାକି ରହିଯାଇଛେ। କାଁ କର୍ମା କହ? ଗାଁରେ ଯଦି କିନି ତିହାର୍ ବାହାର୍ ଗୁଟେ ହଉଥିବା ଆର୍ ଭଟାକେ ତମକେ ବାହାରିବାର୍ ଲାଗି ପଡୁଥିବା, ରନ୍ଧା ବଢ଼ା କରବାର୍ ନାଇଁ ପଡୁଥିବା, ତ କେନ୍ତା ଲାଗୁଥିବା କହ? କେତେ ଗହ ଗହ ଲାଗୁଥିବା, କେତେ ଉସତ୍ ବି ଲାଗୁଥିବା। ରନ୍ଧା ବଢ଼ାର ଟେନସନ୍ ଫ୍ରି ବୋ। ଡେଲି ଡେଲି ରନ୍ଧା ବଢ଼ା କରି କରି କିନି ଗୁଟେ ମଣିଷଟା ପୁରା ବୋର୍ ହେଇଯାଏସି। ତ ହେଥିର୍ଲାଗି କେବେ କେବେ ଟାଇମ୍ ପାସ୍ ବି ମିଲବାର୍ ଜରୁରୀ ଅଛେ। ହେନ୍ତା ତ ସବକର୍ ସାଙ୍ଗେ ହିଁ ଜରୁରୀ ଥିସି। ତ ଇନ କିନି ମୋର୍ ଭାଞ୍ଜି ନେଇକରି ଗଲେ, ଆର୍ ସେ ଯେନ୍ ଡେଢ଼ଶାଶ୍ ବି ପାଏନ୍ ନେଇକରି ଗଲେ ମୁହୁଁ ଧୁଇବାର୍ ଲାଗି। ଏବେକା ମୁଇଁ ବି ମୁହୁଁ ଧୁଇ ପକାସି, ଆର୍ କପଡ଼ା ଲତାକେ ଅଁଖଲା ଅଁଖଲି କରମି, ଆର୍ ରଖିଦେମି, ଆର୍ ମୁଇଁ ବି ରେଡି ହେଇଯିମି। ଗାଁରେ ଯଦି କିନି କାଣା ଗୁଟେ ହଉଥିବା, ସନ୍ଧ୍ୟା ଟାଇମ୍ ହଉ, ସକାଲ୍ ଟାଇମ୍ ହଉ, ସମସ୍ତେ ରେଡି ହେଇକରି ବାହାରିସୁଁ, କାହିଁ ଗୁଟେ ଯାଏସୁଁ, ବୁଲାବୁଲି କିନ୍ଦ୍ରା କୁନ୍ଦ୍ରି ଟିକେ କରସୁଁ, କେତେ ଭଲ୍ ଲାଗ୍ସି। ନାହେଲେ ଆମେ କେନ ସନ୍ଧ୍ୟା ଟାଇମ୍ରେ ଆର୍ ବାହାରିସୁଁ କାଁ କହ? ଯାର୍ ଯାର୍ ଘରେ ତ ସେ ସେ ରହୁଛୁଁ। ଆରୁ ମୋର୍ କଥା ଗୁଟେ ଅଲଗା କଥା ବୋ, ବାକି ସବକର୍ କଥା କହୁଛେଁ, ଆମର୍ ପଡ଼ାର ସବୁକର୍ କଥା କହୁଛେଁ। ଯେବେ ବି ମତେ କାହିଁ ଯିବାର୍ ଥିସି କିନି, ଇ ଯେନ୍ କପଡ଼ା ଡିସାଇଡ୍ କରବାରେ ମୁଇଁ ପୁରା ପାଗଲ୍ ହେଇଯିମି। ତ ଆଏଜ୍ ମୁଇଁ ହେନ୍ତା 15 ମିନିଟ୍ କିନି ଭାବୁଛେଁ, କାଣା ପିନ୍ଧମି, କାଣା ପିନ୍ଧମି, କାଣା ପିନ୍ଧମି। ସେ ଭାଞ୍ଜି ଯେ କିନି କୁରି ରାପି ହେଇକରି, ବେଙ୍ଗଟି ବି ରେଡି ହେଇକରି, ଆର୍ ଜିନିଷ ଭାଞ୍ଜିର ଡ୍ରେସ୍ ସିଲାନି, ବେଙ୍ଗଟିର ଡ୍ରେସ୍ ସିଲାନି, ତାପରେ ବେଙ୍ଗଟି ଡ୍ରେସ୍ କିନି, ଆପଣ ବିଶ୍ୱାସ ନାଇଁ କରନ୍, ପ୍ୟାଣ୍ଟ, ଟପ୍, ଉପର ଯେନ୍ କୁର୍ତ୍ତି ଆରୁ ଉର୍ନି କରିକିନି 190 ଟଙ୍କା। ବୁଆ ଗୋ, ଏତେ ଶସ୍ତା! ତାପରେ କିନି ମୁଇଁ ଭାଞ୍ଜିକେ ପଚରାନି ତ ଭାଞ୍ଜି କହିଲେ ଇଟା ପିନ୍ଧ ବୋଲି, ତ ଇଟା ପିନ୍ଧି ପକାଲି। ଆର୍ ହଁ, ଚାଲ ଠିକ୍ ଅଛି, ଯାହା ଗୁଟେ ବି ପିନ୍ଧି ପକାମା ବେନି। ଆର୍ ଯେହେତୁ ଆମେ ସନ୍ଧ୍ୟା ଟାଇମ୍‌ରେ ଯଉଛୁଁ, ଫଟୋ ଭିଡିଓ ଟିକେ ନାଇଁ କର୍ମା କେଁ, ହେଥିର୍ ଲାଗି କିନି ଭାବଲି ଟିକେ ବଢ଼ିଆ ସେ ସଜେଇ ହେସିଁ। କାଲିର୍ ତ ଯେନ୍ ସଜେଇ ହେଇଥିନି ସକାଲର୍ ଯେନ୍ ନାଇଁ କହନା, ଲେହେଙ୍ଗା ଚୋଲି ଟିକେ ପିନ୍ଧିଥିନି ଯେ କେନ୍ ବୋଲଛେ ବଞ୍ଜାରନ୍ ବାଗି ଦିଶୁଛୁ ତ କେନ୍ ବୋଲଛେ ମାଙ୍ଗି ଖାଇ ବାଗି ଦିଶୁଛୁ। ତ କେନ୍ କାଣା, କେନ୍ କାଣା, କାଏଁ କରବ କହ, ଟିକେ ନଚା ନୁଚି କରି ଦେଇଥିଲି ରେ ବୁଆ, ସେଥି ଯେନ୍ ବତରର୍ କମେଣ୍ଟ ଆସ୍ଲା ଯେ ଓ ନାଇଁ କହନା। ହେଥିର୍ ଲାଗି ପୁରା ନଚା ଡେଗାକେ ମତେ ଡର୍ ଲାଗ୍ସି। ଆର୍ ସିଆଡ଼େ କିନି ଦେବ୍ ବାବୁ ଆମର୍ ରେଡି ହଉଛନ୍ ଯିବାର୍ ଲାଗି। ତ ମା'କେ ନେଇ ଦେବେ ବୋଲ ତ, ଆମ ମଝିଆ ମା ଚାଲି ନାଇଁ ପାରେ, ସେନ ଟିକେ ଯିବା, ଦେଖା ଦୁଖି କରବା ଆର୍ ମାନେ ପଲେଇ ଆସ୍ବା। ନନୀ ଘରେ ଆଜ୍ ରାନ୍ଧିଛନ୍ ସେ ଆମ ମଝିଆ ମା ଲାଗି, ତ ହେଥିର୍ ଲାଗି କିନି ସେନ ଖାଏବା ଆରୁ। ତ ଇନ କିନି ମୁଇଁ ସେ ଯେନ୍ କାନଟା ଯେନ୍ ନାଇଁ କେଁ, କାଣା କହେସନ୍ ହେଟା, ପଛ୍ ସାଇଡ୍‌ରେ ଯାଏସି ଝୁମକା ବାଗି କିନି, ହେଟା ଲଗେଇଥିଲି। ଫଟୋରେ ଭଲ୍ ଦିଶବା ବୋଲିକି ସୁନ୍ଦରୀ ସୁନ୍ଦରୀ ଫଟୋ 8-10ଟା ଘିଚି ହେମି ବୋଲିକରି ଯେନ୍ ଭାବନାରେ ଯାଇଥିନି, ହେ ପାସ୍କେ ଗଲା କିନି ଅଧା ମୋର୍ ଭାବନାଟା ଚୁରମାର୍ ହେଇଗଲା। ଜିନିଷ କାଣା ହେଇଥିଲା ଯେ ସେଟା ଆଗକେ ଚାଲ ଜାନିଯିବ। ଆରୁ ଇନ ମୁଇଁ ରେଡି ହେଲା ପରେ କିନି ପରଫ୍ୟୁମ୍ ଲଗାନି, ଆର୍ ପରଫ୍ୟୁମ୍ କିନି ମୁଇଁ ନୁକେଇ କରି ରଖିଛେଁ, ଖାଲି ଦେବ୍ କେ ଦେଖେଇଛେଁ। ଆର୍ ଯେନ୍ ମାଙ୍ଗଲେ ବି କିନି ଆମ ଘରେ ପରଫ୍ୟୁମ୍ ନାଇଁ ଲଗାହୁଁ ବଲସି ମୁଇଁ, ଜାନିଛ। କାଏଁ କରବ କହ? ତାପରେ କିନି ବାଲ୍ ତ କୁରି ନାଇଁ ହେଇଥିଲି, ବସ୍ ଖାଲି ତଲର୍ ବାଲ୍‌ର ଯେନ୍ ଜଁଟ୍ ଟିକେ ହେଇଥିଲା ନିକେ, ହେଟାକେ ଟିକେ ଏନ୍ତା ମାନେ କୁରି ଦେଇଥିଲି, ଆରୁ କିଛି ନାଇଁ। ତ ବସ୍ ଆରୁ ରେଡି ରୁରା ହେସିଁ, ଜଲ୍ଦି କରି ବାହାରିସିଁ, ବସ୍ ଇଆଡ଼େ ଜଗିଛନ୍ ମତେ, ହୁରା ଗୁଦା କରବେ ନା ହେଲେ। ଚାଲ ଫେର୍ ଟିକେ ପରେ କଥା ହେମି। ଫ୍ରେଣ୍ଡସ୍, ଆମେ ଏବେ ଯାଉଛୁଁ ପ୍ରହରୀ ଦେଖି ଶିବରାତ୍ରିର ଆମର୍ ଗାଁର ମନ୍ଦିରକେ। ତ ଆପଣମାନେ ବି ଆମର୍ ସାଙ୍ଗେ ଚାଲୁନ୍। ତ ଦେଖମା, ଫେର୍ ଟୁକେଲ୍ ଦଲ୍ ଗୁଟେ ଆଇଛନ୍ ବୋଲଛନ୍, ତ ଦେଖମା କେନ୍ତା ହଉଛେ, କାଣା ହଉଛେ, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜକାଲ ଟୁକେଲ୍ ମାନେ ସବୁ ଜାଗାଥି ଅଛନ୍। ତ ଚାଲ ଫେର୍, ଆର୍ ମୁଇଁ କେନ୍ତା ଲାଗୁଛି କମେଣ୍ଟରେ ଜଣେଇଦେବ। କ୍ୟାମେରାମ୍ୟାନ୍ କି ନିହାତି ଲାଗି। ଫଟୋ ଥି ଭଲ୍ ଦିଶେ, ଭିଡିଓ ଥି ଭଲ୍ ନାଇଁ ଦିଶବା। ଚପଲ ହଜି ହୁଜା ଗଲେ ବୋଲେ ବି ଚପଲ ନାଇଁ ପିନ୍ଧବା ନା। ତମର ଲିପଷ୍ଟିକ୍ ଭଲ୍ ଦିଶେ, ଦେଖାଅ, ଦେଖାଅ। ନେ। ଲିପଷ୍ଟିକ୍ ଲଗାବା କମ୍ପିଟିସନ୍ ରଖୁଛି। ମୋରଟା ଭଲ୍ ଦିଶୁଛେ। ଗାଁ ଥି କାଁଟା ଗୁଟେ ହେଲେ କିନି କେତେ ଗହଲ ଚହଲ ଲାଗ୍ସି ନେ। ହେତ୍କି ବେଲେ କାହିଁ ବାହାରିସୁଁ ଆମେ ଘରୁ ଘରୁ। ତୁଇ ଆର୍ ତୋର୍ ମା ଯ, ଆମେ ନି ସଙ୍ଗ ହଉଁ। Hello guys. Hello. ଇଟା ଆମେ ପହଁରି ଦେଖି ଯାଉଛୁ। Hello, hello. ପହଁରି ଦେଖି ଯାଉଛୁ। ପହଁରି ଦେଖି, ପହଁରି ଭଲ୍ ଲାଗଲେ କମେଣ୍ଟ କରିବେ, ସବସ୍କ୍ରାଇବ୍ କରିବେ, ଲାଇକ୍ ଟିକେ ଦେଇଦେବେ, ଦିଲ୍ ଗୋଟେ ବି ଲେଖିଦେବେ। ଦିଲ୍ ଗୋଟେ ଲେଖିଦେବେ, ଲାଇକ୍ ଗୋଟେ ବି କରିଦେବେ, କମେଣ୍ଟ ବି କରିଦେବେ। ହେ, ବହୁତ ଗୁଟ୍ ଲାଗଲା ନା ମତେ ଇ ବାଟ। ଏଇ, ଟୁଣ୍ ଦେଖା, ଟୁଣ୍। ଟୁଣ୍ ଦେଖା, ପୁଛି ଗଲା ରେ। ଇଆଡ଼େ ଦେ, ଇଆଡ଼େ। ଏଇଟା ସେ ଖାଇବାର। କେତେ ଅନ୍ଧାର ଦିଶୁଛେ କହ ହେଁ। ଆମର୍ ଇନର୍ ମନ୍ଦିର୍ ବାହାରେ କିନି ଲାଇଟ୍ ଲାଗିଥିଲା, ଫିର୍ ବି ଅନ୍ଧାର ଦିଶୁଛେ। ତ ଆମେ ବାହାରକେ ବାହାରିଥିଲୁ ଚାଉମିନ୍ ଗୁପଚୁପ୍ ଖାଇବାର୍ ଲାଗି। ଦେଖ, ଗୁଟେ ଜାଗା ବୁଲି ଯାଇଥିବ, କାଣା ଗୁଟେ ନାଇଁ ଖାଇବ ତ ଭଲ୍ ଲାଗ୍ବା କେଁ? ହେଥିର୍ ଲାଗି ପରେ ଆମେ ଖାଇ ଆସିଥିଲୁ। ଆର୍ ଇଆଡ଼େ ଚାଉମିନ୍ ଇଟା ଖାଇଥିଲୁ। ଇଟା 20 ଟଙ୍କା ପ୍ଲେଟ୍, ମାନେ କେତେ ଟଙ୍କା ଯେ ମୁଇଁ ନି ଜାନେ, ବାକି ପ୍ଲେଟ୍ ଏଟା 20 ଟଙ୍କା ଲେଖା ଆମେ ଦେଇଥିଲୁ। ତାପରେ ଇନ ଆମେ ଗୁପଚୁପ୍ ଆରୁ ଇଟା କିନି ପାପଡ଼ି ଗୁପଚୁପ୍, ଯେନ କି ଝୋଲ୍ ସରି ଯାଇଥିଲା, ତ ପାପଡ଼ି ଗୁପଚୁପ୍ କିନି ଇଟା ଶଙ୍ଖ ଲାଗି ନେଇ ଦଉଥିଲୁ ବୋଲ ତ ସାକ୍ଷୀ ଅଛି କିନି, ହେଥିର୍ ଲାଗି ଧରି ନାଇଁ ପାରି, ମାନେ ଆସି ନାଇଁ ପାରି, ତ ହେଥିର୍ ଲାଗି ଇଟା ଆମେ ନେଇ ଦଉଥିଲୁ। ଆର୍ ମୋର୍ ଲାଗି କିନା ଭୁଜା ଗୁଟେ ବନେଇ ମଗେଇଥିଲି, ସେନ ଦେଖି ଦେଖି ଖାଏମା ବୋଲିକରି। ଏନ୍ତା ଜାଗାକେ ଯଉଛ ଆରୁ ତମେ ଭୁଜିରେ ପଛେ ନାଇଁ ଖାଏବ, ଏନ୍ତା ଜାଗାରୁ ନାଇଁ ଖାଇକରି ଯଦି ଫିରବ ନିକେ, ତମକେ ସତେ ପାପ୍ ଲାଗ୍ବା, ଜାନିଛ। ତାପରେ ଆମେ ଖାଏବାର୍ ଭିତରେ ଦେଖ, ଇଟା କିନି ପୁରା ବଫେ ସିଷ୍ଟମ୍ କିନି, ତ ବହୁତ ଭିଡ଼୍ ଭାଡ଼୍ ହେଇଥିଲେ, ଯେନ୍ ଯେନ୍ତା ଠିଆ ହେଇକରି ଖାଉଥିଲେ ବଲ ତ। ଆମର୍ ଗାଁର ମନ୍ଦିର୍ ଦେଖ, କେତେ ଝଗମକେଇ ଯାଉଛେ ନି, ବହୁତ ସୁନ୍ଦର ଲାଗୁଥିଲା। ତ ଆମେ କିନି ଫଟୋ ହେମା ବୋଲିକରି ଗଲୁଁ, ତାପରେ ସିଆଡ଼େ କିନି ଫଟୋ ଭଲ୍ ନାଇଁ ଆସୁଥିଲା, ପୁରା ଅନ୍ଧାର ଲାଗୁଥିଲା। ଯେନ୍ ସାମ୍ନାର ଯେନ୍ ଲାଇଟ୍ ଥିଲା, ମନ୍ଦିର୍ ସାମ୍ନାର କିନି, ସେ ଲାଇଟ୍ଟା କିନି ଖରାପ୍ ହେଇଥିଲା ସାୟଦ୍, ତ ଜଲୁ ନାଇଁ ଥିଲା। ତ ହେଥିର୍ ଲାଗି ଟିକେ ଅନ୍ଧାର ଅନ୍ଧାର ଲାଗୁଥିଲା। ଆରୁ ଇନ ଯେନ୍ ଯେନ୍ ମାନେ ବି କିନି ଆସିକରି ଫଟୋ ଘିଚି ହଉଥିଲେ। ଆର୍ ଇନ ଯେନ୍ ହସ୍ପିଟାଲ ନିକେ ଗୁଟେ ବଲ୍ ଜଲସି, ମାନେ ଚାର୍ ସାଇଡ୍ କେ ଚାର୍ଟା ବଲ୍ ଜଲସି। ହସ୍ପିଟାଲ ସାମ୍ନାରେ ହିଁ ଅଛେ କିନି ମନ୍ଦିର୍, ଶିବ ମନ୍ଦିର୍। ତ ଇଆଡ଼େ ଗୁଟେ ଜଲସି, ସେ ହସ୍ପିଟାଲ ଆଡ଼େ ଗୁଟେ ଜଲସି, ଆର୍ ସେ ନିକେ ମାନେ ହେନ୍ତା ଜଲସି। ତ ଚାର୍ ଆଡ଼େ ଚାର୍ଟା ଯେନ୍ ଖମ୍ବାରେ ନାଇଁ ଥିସି, ହେନ୍ତା ବଲ୍ ଥିଲା, ଲେକିନ୍ ଇଟା ଜଲୁ ନାଇଁ ଥିଲା। ତ ହେଥିର୍ ଲାଗି କିନି ଅନ୍ଧାର ଲାଗୁଥିଲା, ଆରୁ ବହୁତ ଆବାଜ ଲାଗି ମତେ ଭଏସ ଓଭର ଦେବାର୍ ଲାଗି ପଡ଼ଲା। ତ ଆମେ କିନି ବ୍ୟାକ୍ ସାଇଡ୍ କେ ଇଟା ପଲେଇ ଆସ୍ଲୁ। ଇନ ମାନେ ଯେନ୍ ବାର ଲାଇଟ୍ ଗୁଟେ ଥିଲା, ତ ଆମେ ଦୁଇ ଚାର୍ଟା ଇଟା ଫଟୋ ହେଇଥିନୁ, ଯେନ୍ଟା କି ମନ୍ଦିରର ଟିକେ ଜଷ୍ଟ ବ୍ୟାକ୍ ସାଇଡ୍ କେ ଆସିଥିନୁ। ଆରୁ କେତେ ବଢ଼ିଆ ଲାଇଟିଂ ଆସୁଛେ ନିକେ ନିକେ। ତ ଜାଗର ଜାଲିଥିଲେ ଜାଲବାର୍ ଲୋକମାନେ ଆର୍ ବସିଥିଲେ। ଆର୍ ମହାଦୀପ ରାତି ଉଠ୍ସି, ଲେକିନ୍ ଆମେ ସେତେବେଲ୍ ତକ୍ ନାଇଁ ଥାଉ ନା। ତ ଇନ କିନି ଆମେ ବସ୍ ଖାଲି ଦେଖିଲୁ, ଟିକେ ବୁଲାବୁଲି କରିକିରି ଦର୍ଶନ କରିକିରି ଆମେ ଯିମା ସିଧା ଘରକେ। ତ ଇନ ଦେଖ, ଇଥର କିନି ରଙ୍ଗ ରଚା ହେଇଛେ, ବହୁତ ସୁନ୍ଦର ଲାଗୁଥିଲା। ମୁଇଁ କଲସ୍ ବୁହି ନାଇଁ ଆସିଥିଲି, ନାଇଁ ହେଲେ କିନି ମନ୍ଦିର ସାରା ଆପଣମାନଙ୍କୁ ବି ଦେଖେଇଥିତି। ତ ଆଇସ୍କ୍ରିମ୍ ଯେତେବେଲେ ଆମେ ଖାଇବାର୍ ଲାଗି ଗଲୁ କିନି, ଆଇସ୍କ୍ରିମ୍ ସରି ଯାଇଥିଲା ନା। ତାପରେ ଆମେ ଗୁଟେ ଗୁଟେ ଷ୍ଟିଙ୍ଗ ପିଇଲୁ। ଷ୍ଟିଙ୍ଗ ଦେହ ଲାଗି ଭଲ୍ ନାଇଁ ସେ, ବହୁତ କମ୍ ହିଁ ପିଇବାର୍ କଥା, ଆର୍ ମୁଇଁ ବି ହେଥିର୍ ଲାଗି କମ୍ ହିଁ ପିଇସି, ତ ବାଇ ଚାନ୍ସ। ତ ବସ୍ ହେତ୍କି କଥା ଥିଲା। ତାର୍ପରେ ଆମେ କିନି ଘରକେ ପଲେଇ ଆସ୍ଲୁ। ସବୁ ବାଟେ ବୁଲି ବୁଲା କରି ବହୁତ୍ଟେ ଅଥା ଲାଗି ଯାଉଥିଲା। ସକାଲେ ଆମେ କ୍ଷେତ୍ର ମନ୍ଦିର ଯାଇଥିଲୁ ଚାଲି ଚାଲି କରି, ଫେର୍ ଇନ ଫେର୍ ଆସ୍ଲା ପରେ ଫେର୍ ଘରର୍ ସବୁ କାମ୍ ସାରି କରି ଫେର୍ ଗଲୁ ଆମର୍ ଗାଁର ମନ୍ଦିର୍କେ, ଯେନ୍ଟା କି ଆମର୍ ଘରୁ କିନି 1-1.5 କିଲୋମିଟର ହେବା। ତ ସବୁଆଡ଼େ ବୁଲାବୁଲି କରିକିରି ବହୁତ୍ଟେ ଅଥା ଲାଗିଗଲା। ଏବେକା ଖାଲି ମୁଇଁ କପଡ଼ା ଲତା ଚେଞ୍ଜ କରିକିରି ସିଧା ମୁଇଁ ଶୁଇମି। ଖାଇବାର୍ ପିଇବାର୍ ରନ୍ଧା ବଢ଼ାର ପୁରା ଟେନସନ୍ ଫ୍ରି। ଆର୍ ଦେଖ, କେବେ କେବେ ଗାଁରେ ଯଦି କିନି କେନ୍ ଜିନିଷ୍ଟା ହେବା, ବୁଲବାର୍ ଲାଗି ଟିକେ ଭଲ୍ ଲାଗ୍ସି, ସବକର୍ ସାଙ୍ଗେ ମିଶବ, ବୁଲବ, ଘରୁ ଟିକେ ବାହାରିବ, ହେଟା ତ ବସ୍ କଥା ଥିବା। ଆର୍ କାଣା ତାଲି କହ କି ଆମେ କାଣା ସବୁଦିନ ବାହାରି ପାରୁଛୁଁ ଭଟାକେ କି କାହିଁ ଯାଇ ପାରୁଛୁଁ କେଁ? କାହିଁ ତ ଯାଇ ନାଇଁ ପାରୁଁ, କାହିଁ ବୁଲି ନାଇଁ ପାରୁଁ। ମୁଇଁ ସିନା ସବୁବେଲେ ବୁଲୁଛେଁ, ମୋର୍ ତ ଚର୍ଚ୍ଚା ହେସି, ଆମର୍ ପୁରା ମାନେ ଏରିଆରେ ଚର୍ଚ୍ଚା ହେସି ମୋର୍ ବୁଲବାର୍ ଆର୍ ମୋର୍ ଖାଇବାର୍ ଆର୍ ମୋର୍ ପିନ୍ଧବାରେ। ମାନେ ଆମର୍ ଖାନଦାନରେ କିନି ମୁଇଁ ଗୁଟେ ଅଛେଁ ଯେ ବାକି ପୁରା ବ୍ରହ୍ମାଣ୍ଡ ବୁଲି ପକାସେଁ, ଯାହା ପାରିଲେ ତାହା ପିନ୍ଧି ପକାସେଁ, ଯେନ୍ତା ପାରିଲେ ହେନ୍ତା ଖାଇ ପକାସେଁ। ମୋର୍ ମନ୍ ମର୍ଜିରେ ଜିଁସି ବାଗି ଲାଗ୍ସି। ଆମର୍ ଘରେ ସବୁ ଭୁଆସନ୍ ମନକର୍ ହିସାବରେ ଯଦି ଦେଖବାକେ ଗଲେ ବଲ ତ। ତ ବସ୍, ଯେନ୍ତା କହେସନ୍ କି मेरे खाने, कपड़े और घूमने पे पूरे खानदान में चर्चे हैं ବୋଲିକରି, ହେନ୍ତା ଟାଇପ୍ର। ବାକି ସବକର୍ କଥା କହୁଛେଁ ଇନ, ସଭେ ଆମେ ଟିକେ ଟିକେ ବାହାରିସୁଁ, ବୁଲସୁଁ, ସବକର୍ ସାଙ୍ଗେ ଟିକେ ମିଶସୁଁ। ତ ଆସ୍ଲା ବେଲକେ ହେନ୍ତା ଟିକେ ଟାୟାର୍ଡ ଲାଗି ଯାଇଥିଲା, ତ ମୋର୍ ଭିଡ଼ିଓଟା ଇନ ସମାପ୍ତ କରିଥିଲି। ଭଲ୍ ଲାଗିଥିବା ବେଲେ ଗୁଟେ ଲାଇକ୍ କରିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବେ। ଏନ୍ତା ହିଁ ଆମେ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। କାଲି ସକାଲେ ଯିମା ଭୁଜି ଖାଇ ଫେର୍ ଥରେ ଆମେ କ୍ଷେତ୍ର ମନ୍ଦିରକେ, ହେଲା। ତ ରହିସି।